ରସଗୁଲ୍ଲା ବନାବାର୍ ଲାଗି ଇନୁ ନେମା 2 ଲିଟର ଗୁରସ୍। ଗୁରସ୍କେ ଭଲ୍ କରି ଗରମ୍ କରିନେମା। ସେଟା ଫୁଟିଗଲେ ସେଥି ସାଇଟ୍ରିକ୍ ଏସିଡ୍ ଦେଇଦେମା। ମୁଇଁ ସାଇଟ୍ରିକ୍ ଏସିଡ୍ ଦେଇଛେଁ, ଆପଣମାନେ ସେଥି ଭିନେଗାର ଦେବେ, ଭିନେଗାର ଛିଡ଼ସି ଭଲ୍ କରି। ସେ ଛିଡ଼ିଯିବା, ଧୀରେ ଧୀରେ କରି ଚାମଚରେ ଘାଣ୍ଟି ଦେମା ବେଲେ ସେ ଛିଡ଼ିଯିବା ସବୁ ଦେଇଦେଲେ। ଗ୍ୟାସ୍କେ ବନ୍ଦ କରି କରି ଛିଡ଼ାମା। ଛିଡ଼ିଗଲା, ସେଟାକେ ଗୁଟେ କପଡ଼ା ଥି ଭଲ୍ କରି ଚିପି ନେମା, ତାର୍ ସବୁ ପାଏନ୍ଟା ପଲାବା। ଚିପି କରି ସେଥି ଥଣ୍ଡା ପାଏନ୍ ଟିକେ ଦେଇନେମା, ଯେନ୍ଥିକି ତାର୍ ଆମିଲ୍ ସେଣ୍ଟଟା ପଲେଇ ଯିବା। ଭଲ୍ କରି ଚିପି ନେମା। ଆଉ ଘଣ୍ଟେ ବାଗିର୍ ସେଟାକେ ଝୁଲି କରି ରଖମା। ସେଥି ସବୁ ଯେନ୍ ପାଏନ୍ ଟିକେ ଥିବା ସବୁ ପଲେଇ ଯିବା। ଘଣ୍ଟେ ପରେ ସେଟାକେ ଭଲ୍ କରି ଚିଟକିମା ହାତେ। ମେନ୍ ପଏଣ୍ଟ ହେଲା ଭଲ୍ କରି ଚିଟକି ହେଲେ ସେଟା ଖଦଖଦରୁ ଥିବା, ସେଟା ପୁରା ଅଟା ବାଗିର୍ ପୁରା ମସ୍ତ ନରମ୍ ହେଇଗଲେ ନାଇଁ ଫାଟେ। ତାପରେ ଗୋଲ୍ କଲେ ପୁରା ନରମ୍ ହେଇଯିବା ଅଟା ବାଗିର୍। ଦେଖୁନ୍, ପୁରା ଏନ୍ତା କଲେ ପୁରା ଚିକ୍କନ୍ ଆସୁଥିବା। ଇନୁ ଚିନି ଶିରା ବନାମା। ଇନୁ ଚିନି ମୁଇଁ ନେଇଛେ ପାଏ, ପାଏ ଚିନିକେ ପାଏନ୍ ଦେଇଦେମା ଏଥି। ଟିକେ ପାନିଆ ଥିବା, ସେଟା ଫୁଟବା ବହୁତ୍ ବେଲେ ବେଲେ ପାନିଆ ଥିଲେ ଭଲ୍ ହେବା, ନହେଲେ ବହଲ୍ ହେଇଯିବା ଚିନିଟା। ପାଏନ୍ ଦେଇଦେମା ଇନୁ। ପାଏନ୍ ଦେଇକି ତାପରେ ଏଥି ମୁଇଁ ଇଲାଇଚି ତିନିଟା ଚାରିଟାକେ ଗୁଣ୍ଡ କରି ଦେଇନେଇଛେଁ, ତାର୍ ଫ୍ଲେଭରଟା ଭଲ୍ ଆସ୍ବା। ଗରମ୍ ହେବା, ପୁରା ଫୁଟୁଥିବା ବହୁତ୍ଟେ। ଆଉ ଇଟା ଛେନାକେ ଗୋଲ୍ ଗୋଲ୍ କରି ଦେଇଛେଁ, ଭଲ୍ କରି ଗୋଲ୍ ହେବା, ନାଇଁ ଫାଟବାର୍ କଥା। ସବୁକେ ଦେଇନେମା ଧୀରେ ଧୀରେ କରି, ଗୁଟେ ଗୁଟେ କରି କରି ଭଲ୍ କରି ଦେଇଦେମା। ଧୀରେ ଧୀରେ ଦେଲେ ସେଟା ନାଇଁ ଫାଟେ। ପାଏନ୍ ଫୁଟୁଥିବା ଆଉ ଦେମା, ସବୁକେ ଦେଇନେମା ସେଥି। 10 ମିନିଟ୍ ଲାଗି ଡାବି ନେମା, ଡାବି ନେମା 10 ମିନିଟ୍। 10 ମିନିଟ୍ ପରେ ଉଲ୍ଟି ନେମା ଟିକେ ସେଟାକେ, ସବୁ ମିଠାକେ ଫେରେ ଫେରେ ଉଲ୍ଟେଇ ଦେମା। ତାପରେ ଦେଖୁନ୍, ଫୁଲି କରି ହେଇଯାଇଛେ, ଡବଲ୍ ହେଇଯାଇଛେ ପୁରା ଫୁଲି କରି। 15 ମିନିଟ୍ ଲାଗ୍ବା ଟୋଟାଲ୍। ଏଟା ମିଠା ରେଡି।